ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଜୟ ଜଗନ୍ନାଥ। ମୁଇଁ ସୁବର୍ଣ୍ଣ ସ୍ୱାଗତ କରୁଛେଁ ଆମର ଚ୍ୟାନେଲ୍ ଆଦ୍ୟାଶା ସମ୍ବଲପୁରୀ ବ୍ଲଗ୍‌କେ। ମା ଲକ୍ଷ୍ମୀ ହ୍ୟାଣ୍ଡଲୁମ୍‌କେ ଆପଣମାନଙ୍କୁ ଅନେକ ଅନେକ ସ୍ୱାଗତ। ଆଉ ଫ୍ରେଣ୍ଡ, ଆଜି ଦେଖମା ପୁରା ୟୁନିକ୍ କଲେକ୍ସନ୍ ମାନେ, ଆଉ ପୁରା ଲୋ ପ୍ରାଇଜ୍‌ରୁ ନେଇକରି ପୁରା ହେଭି ତକ୍ ମୁଇଁ ଆଜି ଆପଣମାନଙ୍କୁ ଇ ଭିଡ଼ିଓରେ ଦେଖାମି। ଦେଖୁନ୍, ଇଟା ମାତ୍ର 3400 ଟଙ୍କାରେ ଇ ଶାଢ଼ୀଟା ଆପଣମାନେ ପାଇଯାଉଛନ୍। ସାଙ୍ଗେ ସାଙ୍ଗ ଅର୍ଡ଼ର ବୁକ୍ କରୁନ୍। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ, ମାନେ ସ୍କ୍ରିନସଟ୍ ମାରିକି ମତେ ପଠଉନ୍। ଆଉ ଏଇଟା ଗୋଟେ ଦେଖୁନ୍, ଡବଲ୍ ବର୍ଡ଼ରରେ ଆପଣମାନେ କେତେ ସୁନ୍ଦର ଶାଢ଼ୀ ପାଇଯାଉଛନ୍ ମାତ୍ର 5800 ଟଙ୍କାରେ। ଦେଖୁନ୍, କେତେ ସୁନ୍ଦର କଲେକ୍ସନ୍‌ଟେ ଆପଣମାନଙ୍କୁ ମୁଇଁ ଦେଖଉଛେଁ। ଦେଖୁନ୍, ପୁରା ଲୋ ପ୍ରାଇଜ୍‌ରେ ଅଛେ, ଯେନ୍ଟା କି ମାର୍କେଟରେ 6000 ଉପରକେ ନି ଦେଲେ ନି ପନ୍। ଏଟା ମୋର୍ ପାଖେ 5800 ଟଙ୍କାରେ ଆପଣମାନେ ପାଇଯାଉଛନ୍। ଦେଖୁନ୍, ପୁରା ୟୁନିକ୍ କଲେକ୍ସନ୍ ମାନେ ଆଜି ମୁଇଁ ଦେଖଉଛେଁ ଇ ଭିଡ଼ିଓରେ। ଆଉ ଯାହାକେ ଯେନ୍ଟା ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ସ୍କ୍ରିନସଟ୍ ମାରୁନ୍। ଆଉ ନମ୍ବର ଦେଖୁନ୍ ଶୋ ହଉଛେ ମୋର୍ ହ୍ୱାଟ୍ସଅପ୍ ନମ୍ବର, ହ୍ୱାଟ୍ସଅପ୍ କରୁନ୍। ଆଉ ଇଟା ଗୋଟେ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ମାତ୍ର 5000 ଟଙ୍କାରେ ଆସିଯାଉଛେ। ଗମଲା ଗମଲା ଡିଜାଇନ୍ ହେଇକରି ରାମା ଗ୍ରୀନ୍ କଲର୍ ଉପରେ ଅଛେ, କେତେ ସୁନ୍ଦର ଲାଗୁଛେ, ପୁରା ହେଭି ଲାଗୁଛେ, ପିନ୍ଧଲେ ହେଭି ଲାଗ୍‌ବା। ଆଉ ପାର୍ଟି ଫାର୍ଟି ମାନକେ ବି ଆପଣମାନେ ପିନ୍ଧି ପାରବେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ମାତ୍ର 5000 ଟଙ୍କାରେ ଆସିଯାଉଛେ। ଆଉ ଏଇଟା ଗୋଟେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଏଇଟା ବି। ଆଉ ଦେଖୁନ୍, ତାର୍ କଲେକ୍ସନ୍‌ଟା କେନ୍ତା ଅଛେ। ଆଉ ଇଟା ପାଟଲି ଶାଢ଼ୀ ହେ। ଦେଖୁନ୍, ବ୍ଲାଉଜ୍ ପିସ୍ ୱାର୍କ ଅଛେ। ଆଉ ମୁଇଁ ଲାଷ୍ଟ ଆଡ଼କେ ପିନ୍ଧଲାଟା ବି ଦେଖେଇଛେଁ, ପାଟଲିର ପିନ୍ଧଲାଟା ମାନେ ଡେମୋ ଦେଖେଇଛେଁ। ଆପଣମାନେ ଆରାମସେ ଦେଖିପାରବେ ଇ ଶାଢ଼ୀଟା କେନ୍ତା ଅଛେ ବୋଲି। ଆଉ ଇଟା ମାତ୍ର 6500 ଟଙ୍କାରେ ଆସିଯାଉଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆଉ ଚନ୍ଦନ କଲର୍‌ରେ ଅଛେ, କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଟେରାକୋଟା କାମ ହେଇଛେ। ଇଟା ଗୋଟେ ଦେଖୁନ୍, ଛଅଟା ଧଡ଼ିରେ କେତେ ସୁନ୍ଦର ଲାଗୁଛେ। ମାତ୍ର ଏ ଶାଢ଼ୀ ରେଟ୍ ହଉଛେ 6200 ଟଙ୍କା। ଆଉ କେନେ ବି ଆପଣମାନେ ଏତ୍କି ପ୍ରାଇଜ୍‌ରେ ନାଇଁ ପନ୍। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ପୁରା ଗର୍ଜିୟସ୍ ଲାଗ୍‌ବା, ପିନ୍ଧଲେ ମସ୍ତ ଲାଗ୍‌ବା। କପଡ଼ା କ୍ୱାଲିଟି ବି ବହୁତ ଭଲ୍ ଅଛେ, 120 ନମ୍ବର ସୂତା ଆସ୍‌ବା। ଆଉ ଦେଖୁନ୍, ଶାଢ଼ୀ କେନ୍ତା ଦିଶୁଛେ ଦେଖୁନ୍। ତାର୍ ଫଟୋ ମାନେ ବି ମୁଇଁ ମେନସନ୍ କରିଛେଁ, ଯେନ୍ଟା ଭିଡ଼ିଓ ଦେଇଛେଁ ସେଥିର୍ ଲାଷ୍ଟ ଆଡ଼କେ ଫଟୋ ମାନେ ବି ମେନସନ୍ କରିଛେଁ, ଆପଣମାନେ ଫଟୋ ବି ଦେଖି ପକାବେ। ଏଇଟା ଗୋଟେ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ବହୁତ ବଢ଼ିଆ ଆସ୍‌ବା। ଆଉ ଇତାର୍ ରେଟ୍ ହଉଛେ ମାତ୍ର 5700 ଟଙ୍କାରେ ଆସିଯାଉଛେ। ଦେଖୁନ୍, କେତେ ସୁନ୍ଦର କଲେକ୍ସନ୍। ଦେଖୁନ୍, ହରିଣ ଡିଜାଇନ୍ ଥାଇକରି କେତେ ସୁନ୍ଦର ଲାଗୁଛେ ଶାଢ଼ୀ। ମାତ୍ର 5800 ଟଙ୍କା, ସରି, 5700 ଟଙ୍କାରେ ଇ ଶାଢ଼ୀଟା ଆସିଯାଉଛେ। ଏବେ ଦେଖମା ଆଉ ଗୁଟେ ପାଟଲି ଡିଜାଇନର ଶାଢ଼ୀ। ଗୁଟେ ଦେଖେଇଥିଲି ଚନ୍ଦନ କଲର୍‌ରେ, ଆଉ ଗୁଟେ ଇଟା ପିଙ୍କ କଲର୍ ଉପରେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଡବଲ୍ କଲର୍‌ରେ ଆସ୍‌ବା ଆଉ ବ୍ଲାଉଜ୍ ପିସ୍ ୱାର୍କ ଆସ୍‌ବା। ଦେଖୁନ୍, ତାର୍ ଡିଜାଇନଟା କେନ୍ତା ଲାଗୁଛେ। ଦେଖୁନ୍, ପୁରା ଗର୍ଜିୟସ୍ ଆସ୍‌ବା। ଆଉ ଯିଏ ବି ପିନ୍ଧବା ଖୁସ୍ ହେଇଯିବା। ମାତ୍ର 6500 ଟଙ୍କାରେ ଇ ଶାଢ଼ୀ ଆସୁଛେ। ଆଉ ଏତାର୍ ଡେମୋ ବି ଆପଣମାନଙ୍କୁ ପିନ୍ଧଲାଟା ମୁଇଁ ଦେଇଛେଁ ଭିଡ଼ିଓ, ମାନେ ଲାଷ୍ଟରେ ଦେଖିବେ କେତେ ସୁନ୍ଦର ଲାଗୁଛେ। ମାତ୍ର 6500 ଟଙ୍କାରେ ଆସିଯାଉଛେ। ଉତ୍କଳ ଲକ୍ଷ୍ମୀ ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଆଉ ଉତ୍କଳ ଲକ୍ଷ୍ମୀର ଡିମାଣ୍ଡ ବି ଅଛେ ଆଉ କମ୍ ପ୍ରାଇଜ୍‌ରେ ଆପଣମାନେ ଶୁନି ନି ଥିବେ। ମାତ୍ର 6000 ଟଙ୍କାରେ ଆପଣମାନେ ଉତ୍କଳ ଲକ୍ଷ୍ମୀ ଶାଢ଼ୀ ପାଇଯାଉଛନ୍। ଆଉ ଯାହାକେ ଯେନ୍ଟା ଅର୍ଡ଼ର କରବା ଅଛେ, ସାଙ୍ଗେ ସାଙ୍ଗ ବୁକ୍ କରୁନ୍। ହ୍ୱାଟ୍ସଅପ୍ ନମ୍ବର ଶୋ ହଉଛେ, ଆପଣମାନଙ୍କୁ ଯେନ୍ଟା ଦରକାର ଅଛେ ସାଙ୍ଗେ ସାଙ୍ଗ ମତେ କଲ୍ ବି କରିପାରବେ ଆଉ ଫଟୋ ବି ପଠେଇ ପାରବେ। ଆଉ ମୋର୍ ପ୍ରପର୍ ଆଡ୍ରେସ୍ ହଉଛେ ସମ୍ବଲପୁର ଅଇଁଠାପାଲି, ଆଗେ ଅଛେ ଭାଲୁପାଲି, ରାଧାରାଣୀ ବିହାର ଆମର୍ ପ୍ରପର୍ ଘରଟା। ଯେନ୍‌ମାନେ ଘରକେ ଭିଜିଟ୍ କରବାର୍ ଲାଗି ଚାହୁଁଛନ୍, ଘରକେ ଆସିପାରବେ। ଯେନ୍‌ମାନେ ଅନଲାଇନ୍ ଅର୍ଡ଼ର କରବାର୍ ଲାଗି ଚାହୁଁଛନ୍, ଅନଲାଇନ୍ ଅର୍ଡ଼ର କରିପାରବେ। ଏଇଟା ଗୁଟେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଶାଢ଼ୀଟା, ମସ୍ତ ଦିଶୁଛେ। ଏଇଟା ବି କମ୍ ପ୍ରାଇଜ୍‌ରେ ଆସିଯାଉଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ମାତ୍ର 7700 ଟଙ୍କାରେ। ଦେଖୁନ୍, ସପ୍ଟା ଥାଇକରି ବହୁତ ସୁନ୍ଦର ଲାଗୁଛେ, ହାତୀ ମାନେ ଥାଇକି ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀ, ଗର୍ଜିୟସ୍ କାମ ହେଇଛେ। ଏଇଟା ଗୁଟେ ଦେଖୁନ୍, ଶଙ୍ଖ ଥାଇକିରି କେତେ ସୁନ୍ଦର ଲାଗୁଛେ। ଏଇଟା ବି ମାଛ ମାନେ ଦେଖୁନ୍, ସପ୍ଟାରେ ମାଛ ଥାଇକିରି କେତେ ବଢ଼ିଆ ଲାଗୁଛେ। ଆଉ ଏଇଟା ଟିକେ ହେଭି ରେଟ୍ ଆସ୍‌ବା। ଏଟା 10,000 ଟଙ୍କା ଅଛେ ଇ ଶାଢ଼ୀ ରେଟ୍, କିନ୍ତୁ ବହୁତ ସୁନ୍ଦର ଲାଗ୍ବା ଯିଏ ବି ପିନ୍ଧବା। ଦେଖୁନ୍, ପୁରା ମାନେ ଗର୍ଜିୟସ୍ କାମ୍ ହେଇଛେ, ହାତୀ ଶଙ୍ଖ ଥାଇକିରି ମସ୍ତ ଡିଜାଇନ୍ ହେଇଛେ। ଆଉ 10,000 ଟଙ୍କାରେ ଆପଣମାନେ ଇ ଶାଢ଼ୀକେ ପାଇଯାଉଛନ୍। ଏଇଟା ଗୁଟେ ଦେଖୁନ୍, ସପ୍ଟାରେ ସପ୍ଟାରେ କେତେ ସୁନ୍ଦର ଲାଗୁଛେ। ଏଇଟା ବି ଟିକେ ହେଭି ଅଛେ ରେଟ୍। ଆଉ ଦେଖୁନ୍, ଏଇଟା ବି କେତେ ସୁନ୍ଦର ଲାଗ୍ବା ପିନ୍ଧଲେ, ମସ୍ତ ଦିଶବା। ବ୍ଲୁ କଲର୍ ଉପରେ ବ୍ଲୁ ସାଙ୍ଗେ ହ୍ୱାଇଟ୍ କମ୍ବିନେସନ୍ ବହୁତ ବଢ଼ିଆ ଲାଗ୍ବା। ଦେଖୁନ୍, ମଝିରେ ଟିକେ ଟିକେ ବ୍ଲାକ୍ ଅଛେ ଆଉ ମସ୍ତ ଦିଶୁଛେ, ଗୁଟେ ପୁରା ୟୁନିକ୍ କଲେକ୍ସନ୍ଟେ। ଏଇଟା ବି ଆପଣମାନଙ୍କୁ 10,000 ଟଙ୍କା ପଡ଼ିଯାଉଛେ। ଏବେ ଦେଖମା ଆଉ ଗୁଟେ କଲେକ୍ସନ୍। ଦେଖୁନ୍, ଆଜିର୍ କଲେକ୍ସନ୍ ମାନେ ପୁରା ଧମାକାଦାର ହେବାର୍ ଅଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଶାଢ଼ୀ ମାନେ। ଏଇଟା ଗୁଟେ ଦେଖୁନ୍, କମ୍ ପ୍ରାଇସ୍ରେ ଆପଣମାନଙ୍କୁ ମିଲି ଯାଉଛେ। ଏଇଟା ବି ଆପଣମାନେ 5000 ଟଙ୍କାରେ ଇ ଶାଢ଼ୀକେ ପାଇଯାଉଛନ୍। ଦେଖୁନ୍, କେତେ ସୁନ୍ଦର ଲାଗୁଛେ, ପୁରା ଘର ଘର ଥାଇକିରି। ଦେଖୁନ୍, ଫୁଲ୍ ମାନେ ଥାଇକିରି ମସ୍ତ ଦିଶୁଛେ। ଆଉ ଏଇଟା ଗୁଟେ ମଝିରେ ପାଟ ଶାଢ଼ୀ ଗୁଟେ, ପାଟ ଶାଢ଼ୀ ଗୁଟେ ଅଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇ ପାଟ ଶାଢ଼ୀଟା ବି ମାନେ ବହୁତ ବଢ଼ିଆ ଦିଶୁଛେ। 9500 ଟଙ୍କାରେ ଇ ପାଟଟା ଆପଣମାନେ ପାଇଯାଉଛନ୍। ଆଉ ଏଇଟା ହଉଛେ ମିକ୍ସ ପାଟ। ଦେଖୁନ୍, ଇତାର ଅରିଜିନାଲ୍ ପାଟଟା 16,000 ଟଙ୍କା ପଡୁଛେ। ଏଇଟା ମିକ୍ସଟା 9500ରେ ଆସିଯାଉଛେ। ଏବେ ଦେଖମା ଆଉ ଗୁଟେ ଶାଢ଼ୀ। ଦେଖୁନ୍, କେତେ ସୁନ୍ଦର କାମ୍ ହେଇଛେ ଆଉ ଅରେଞ୍ଜ କଲର୍ରେ ଅଛେ ଶାଢ଼ୀଟା, କେତେ ସୁନ୍ଦର ଲାଗୁଛେ। ବଡିରେ ଅରେଞ୍ଜ ଅଛେ ଆଉ ରେଡ୍, ବ୍ଲାକ୍, ହ୍ୱାଇଟ୍ ଏନ୍ତା ଥାଇକିରି କେତେ କୁଟି କୁଟି, ଦେଖୁନ୍ କେନ୍ତା ଦିଶୁଛେ, ମସ୍ତ ଲାଗୁଛେ ଶାଢ଼ୀଟା। ଆଉ ଇତାର ପ୍ରାଇସ୍ ହଉଛେ ମାତ୍ର 7800 ଟଙ୍କା। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଶାଢ଼ୀଟା। ଆଉ ପ୍ରାଇସ୍ ଶୁନଲେ ମାନେ ଖୁସ୍ ହେଇଯିବେ। ଯାହାକେ ଯେନ୍ଟା ଅର୍ଡ଼ର କରବା ଅଛେ, ସାଙ୍ଗେ ସାଙ୍ଗ ଅର୍ଡ଼ର ବୁକ୍ କରୁନ୍। ଯେନ୍ଟା ମୁଇଁ ଭିଡ଼ିଓ ଦେଇଥିଲି, ସେଥିର୍ ଫଟୋ ମାନେ ଦେଖୁନ୍, ଏଟା ମେନସନ୍ କରିଛେଁ। ଆଉ ଫଟୋ ମାନେ ଯାହାକେ ଯେନ୍ଟା ଦରକାର ଅଛେ, ସ୍କ୍ରିନସଟ୍ ମାରିକି ମତେ ପଠେଇ ପାରବେ। ସେଥିର୍ ଲାଗି ମୁଇଁ ଲାଷ୍ଟ ଆଡ଼କେ ସବୁ ଶାଢ଼ୀର ଫଟୋ ମାନେ ମେନସନ୍ କରିଛେଁ। ଦେଖୁନ୍, ପୁରା ସୁନ୍ଦର ସୁନ୍ଦର ଡିଜାଇନର ଆଉ କମ୍ ପ୍ରାଇସ୍ରେ ଆସିଯାଉଛେ। ମାନେ ଆଜି 10,000ରୁ ତଳକେ ହିଁ ମୁଇଁ ଆପଣମାନଙ୍କୁ ଦେଖେଇଛେଁ। ଆଉ ସବୁ ୟୁନିକ୍ କଲେକ୍ସନ୍, ଯେନ୍ଟାକି ଆପଣମାନେ ବିହାଘରରେ ପିନ୍ଧି ପାରବେ, ସେ ଟାଇପ୍ର ଶାଢ଼ୀ ମାନେ ମୁଇଁ ଆଜି ନେଇକିରି ଆସିଥିନି। ଭିଡ଼ିଓଟା ବହୁତ ଭଲ୍ ଲାଗ୍ବା। ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଜୁଡ଼ି ହଉଛନ୍, ସବସ୍କ୍ରାଇବ୍ କରୁନ୍ ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି। ଆଉ ଲାଇକ୍ଟେ କରବାରଟା ନାଇଁ ଭୁଲୁନ୍। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆଉ ଇ ଶାଢ଼ୀଟା ଦେଖୁନ୍, ଏଇଟା ବି ମାତ୍ର 6000 ଟଙ୍କାରେ ଆସିଯାଉଛେ ଆପଣମାନଙ୍କୁ। ଏଥିର୍ ଭିଡ଼ିଓଟା ମୁଇଁ ନାଇଁ ଦେଇ। ଆଉ ଦେଖୁନ୍, ଏଇଟା ଯେନ୍ ଆପଣମାନଙ୍କୁ ମୁଇଁ ଦେଖାଲି, ଦେଖୁନ୍, ଡବଲ୍ କଲର୍ରେ କେତେ ସୁନ୍ଦର ଲାଗୁଛେ। ପାଟଲି ଶାଢ଼ୀ ଯେନ୍ କହିଲି, ସେ ପାଟଲି ଶାଢ଼ୀର ସେଟା ଡେମୋଟା। ଆଉ ଏଇଟା ମାନେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ସେ ମାଛରଟା। ଆଉ ଏନ୍ତା ଦିଶବା ପିନ୍ଧଲା ପରେ। ଦେଖୁନ୍, ପୁରା ହେଭି ଅଛେ। ମାତ୍ର 10,000 ଟଙ୍କାରେ କେତେ ସୁନ୍ଦର ଶାଢ଼ୀ ପାଇଯାଉଛନ୍। ଦେଖୁନ୍, ୟୁନିକ୍ କଲେକ୍ସନ୍ ମାନେ ଆଜି ହିଁ ମୁଇଁ ନେଇକିରି ଆଇଛେଁ। ବହୁତ ସୁନ୍ଦର ସୁନ୍ଦର ଡିଜାଇନର ଶାଢ଼ୀ ମାନେ। ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା ବୋଲି ଭାବୁଛେଁ ଇ ଭିଡ଼ିଓଟା। ଆଉ ଯେନ୍ ମାନେ ମୋର୍ ଇ ଭିଡ଼ିଓ ଦେଖୁଛନ୍, ମୋର୍ ଅଲଗା ଭିଡ଼ିଓ ମାନେ ବି ଦେଖୁନ୍। ସୁନ୍ଦର ସୁନ୍ଦର ଭିଡ଼ିଓ ମାନେ, କମ୍ ପ୍ରାଇସ୍ରେ ମୋର୍ ଭିଡ଼ିଓ ମାନେ ଆସୁଛେ। କମ୍ ରେଟ୍ରେ ଆପଣମାନେ କିଣି ପାରବେ। କୁର୍ତ୍ତି ଗାଉନ୍ ହେଲା କି ଡ୍ରେସ୍ ହେଲା କି ଶାଢ଼ୀ ହେଲା, ସବୁ ଅଫର୍ ପ୍ରାଇସ୍ରେ ହିଁ ପାଏବେ ଆଉ ହୋଲସେଲିଂ ରେଟ୍ରେ ହିଁ ଆପଣମାନେ ପାଏବେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ। ସବୁଥିରର୍ ଫଟୋ ମାନେ ମୁଇଁ ମେନସନ୍ କରିଛେଁ, ଆପଣମାନଙ୍କୁ ଭଲ୍ ଲାଗ୍ବା ଇ ଭିଡ଼ିଓଟା। ଆଉ ଥରେ କହିଦଉଛେଁ, ମୋର୍ ଏଡ୍ରେସ୍ ହଉଛେ ସମ୍ବଲପୁର ଭାଲୁପାଲି। ଆପଣମାନେ ଏଡ୍ରେସ୍ ବି ଜଣେ ଜଣେ ମତେ ପଚରାସନ୍, ଆପଣ ଏଡ୍ରେସ୍ ମେନସନ୍ କରୁନ୍ ବୋଲି। ଏଡ୍ରେସ୍ ହଉଛେ ମୋର୍ ସମ୍ବଲପୁର ଭାଲୁପାଲି। ଆଉ ଯେନ୍ମାନେ ଘରକେ ଭିଜିଟ୍ କରବାର୍ ଲାଗି ଚାହୁଁଛନ୍, ମତେ କଲ୍ କରିକି ଆସିପାରବେ। ଆଉ ଯେନ୍ମାନେ ଅନଲାଇନ୍ ଅର୍ଡ଼ର୍ କରବାର୍ ଲାଗି ଚାହୁଁଛନ୍, ମତେ ହ୍ୱାଟ୍ସଅପ୍ କରୁନ୍, ଆଉ ଆମେ ପୋଷ୍ଟାଲରେ ପଠାସୁଁ। ମିନିମମ୍ 4ରୁ 5 ଦିନ ଭିତରେ ଆପଣଙ୍କର ଘରକେ ପହଞ୍ଚିଯିବା ଶାଢ଼ୀ। ଆଉ କେତେ ସୁନ୍ଦର ଲାଗୁଛେ ଶାଢ଼ୀ ମାନେ ଦେଖୁନ୍। ଆଜିର୍ କଲେକ୍ସନ୍ ପୁରା ସୁନ୍ଦର୍ ଅଛେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ୍ ମୁଇଁ ନେଇକିରି ଆଇଛେଁ। ଆଉ ଫ୍ରେଣ୍ଡ, ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରୁଛେଁ, ରହେଲି, ବାଏ ବାଏ। ଫେର୍ ଗୁଟେ ନୂଆ ଭିଡ଼ିଓରେ ନେଇକିରି ମୁଇଁ ଆସ୍ମି। ଚାଲୁନ୍, ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ, ରହେଲି, ବାଏ।